କାହିଁ ଯାଇଥିଲୁ ରେ ଏତେ ବେଲ ହେଲାନ? ଝାଡ଼ା ଯାଇଥିଲି ଗୋ ମାମା। କେନ୍କେ ଯାଇଥିଲୁ? ହେ ଟହଲୁ ଘରେ ବାହାରକେ ଯାଇଥିଲି। ଏ ବା, ତୁଇ ଖାଇଦେଲୁ, ଖାଇଦେଲୁ। ତୁଇ କାହିଁ ଯାଇଥିଲୁ ହେନ୍କେ? ନା ତ ମାଡ଼ି ବାହାରତି। ଯେ କାଣା ହେବା? ବୁଧବାର କନିଆ ଯାଇଥିଲା ଯେ ତୋର ପେଟ କିଆ ଖସରି ଗଲା। ତୁଇ ଚମକା ଚୁମକି କଲୁ କେଁ? ଫୁକା ଜରେ ଗର୍ମି ହେଲେ। ନାଇଁ ମାମା, ନାଇଁ ତ। ଦେଖ, ଏଇଟା ଛୁଆ କେନ୍ତା କୁନ୍ତେ ହେଲା, ଏଇଟା ତୋତେ ଲଢ଼େଇ ଦେମି। ହଏ ଗୋ ମାମା, ତମେ ସେବେଲର କଥାକେ ବିଶ୍ୱାସ କରସ ଯେ, ଏଥର ପରେ କମ୍ପ୍ୟୁଟର ଯୁଗ ହେଲାନ। ଓରେ କମ୍ପ୍ୟୁଟର ଜମାନା। କାଣା କମ୍ପ୍ୟୁଟର ଜମାନା ବୋଲଛୁ ଗୋ? ଦେଖ ତ କନିଆ, ଟହଲୁ ଘର ବ୍ୟାକେ ଝାଡ଼ା ଯାଇଥିଲା ଯେ। ହେନକେ କାଁ ଝାଡ଼ା ଯାଉଛୁ? ଆମର ଲାଟ୍ରିନ୍ ନ ପଶଲା ନି ଚଲେ। ହଏ ଗୋ, ତମର ଲାଟ୍ରିନ୍ ଅଛେ ଭାଇ? ଘରେ ଲାଟ୍ରିନ୍ ନାଇଁ ନ? ବଡ଼ ବଡ଼ କଥା କହୁଛନ୍। ସବକର ଘରେ ଲାଟ୍ରିନ୍ ଅଛେ, ଆମର ଘରେ ଖାଲି ଲାଟ୍ରିନ୍ ନାଇଁ ନ। ଦେଖ ତ ମୁଇଁ ଏନ୍ତା ହେଇକରି ଝାଡ଼ା ଯାଉଛେ ଯେ ବାହାରକେ। ଚିନ୍ତା ନି କର, ଇଥର ଅନଲାଇନ ରେ ମଗେଇଦେମା ଲାଟ୍ରିନ୍ ଟେ। ଅନଲାଇନ ରେ ଲାଟ୍ରିନ୍ ଟେ ଆସି ରେ। ଅନଲାଇନ ଥି ସବୁ ଜିନିଷ ହେଲାନ, ତୁଇ ଯେ।